ଥରେ ଥରେ ଘରେ ସକାଳେ ହେଉ କିମ୍ବା ରାତିରେ ହେଉ ବନା ହେଇଥିବା ଭାତ ବଳି ଯାଏସି। ତ ସେ ଭାତଟା ଯଦି ସବୁଦିନ କିଛି କିଛି ବଳି ଯାଉଛେ, ତ ସେଟା ଗୁଟେ ବହୁତ ବଡ଼ ଟେନସନ୍ ଯେ ଆମେ କାଣା କର୍ମା ସେ ଭାତର। ତ ଆଜି ମୁଇଁ ନେଇକରି ଆସିଛେଁ ଲେଫ୍ଟ ଓଭର ରାଇସ୍‌ର ଗୁଟେ ରେସିପି। ନମସ୍କାର, ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍‌ରେ। ଆଜି ଆମେ ବନାମା ଭେଜ୍ ଉତ୍ତପମ। ଉତ୍ତପମଟା ଆମେ ବନାମା ବଳି ଯାଇଥିବା ଭାତରୁ। ଇ ଉତ୍ତପମର ରେସିପିଟା ବହୁତ ଇଜି ଏ, ଏଇଟା ବହୁତ ହେଲ୍ଦି ରେସିପି ବି ଏ, ଏଇଟା ଆପଣ ବ୍ରେକଫାଷ୍ଟରେ ଖାଇପାରବେ। ତ ଚାଲୁନ୍, ଇନଗ୍ରେଡ଼ିଏଣ୍ଟସ୍ ଦେଖିଦେମା। ମୁଇଁ ନେଇଛେଁ ଗୁଟେ ଗିନା ଭାତ, ଏଇଟା ସକାଳେ ବନା ହେଇଥିଲା, ଫ୍ରିଜରୁ ମୁଇଁ କାଢ଼ି କରି ନେଇଛେଁ। ତା ସାଙ୍ଗେ ନେଇଛେଁ ଅଧା ଗିନା ସୁଜି, ଅଧା ଗିନାରୁ ଟିକେ କମ୍ ହେବା ଦହି। ଭେଜିଟେବଲ୍ସ ମାନଙ୍କୁ ଦେଖିଦେମା। ମୁଇଁ ନେଇଛେଁ ଗୁଟେ ବଡ଼ ସାଇଜ୍‌ର ପିଆଜକେ ଲମ୍ବା ଲମ୍ବା କାଟି କରି ନେଇଛେଁ, ଗୁଟେ ମିଡ଼ିୟମ୍ ସାଇଜ୍‌ର କ୍ୟାପ୍ସିକମ୍‌କେ ବି କାଟି କରି ନେଇଛେଁ, ଗୁଟେ ମିଡ଼ିୟମ୍ ସାଇଜ୍‌ର ଗାଜରକେ ଛୋଟ ଛୋଟ କାଟି ଦେଇଛେଁ, ଆପଣ କୁରି କରି ବି ନେଇପାରବେ। ଦୁଇଟା ମିଡ଼ିୟମ୍ ସାଇଜ୍‌ର ଟମାଟୋକେ କାଟି କରି ନେଇଛେଁ, କିଛି ଧନିଆ ପତ୍ର ନେଇଛେଁ, ବିଟ୍ ଗୁଟେ ଛୋଟ ଛୋଟ କାଟି ଦେଇଛେଁ ନେଇଛେଁ, ତାର୍ ସାଙ୍ଗେ ନେଇଛେଁ ଭୃସଙ୍ଗ ପତ୍ର ଆଉ ଦୁଇଟା କଞ୍ଚା ଲଙ୍କାକେ କାଟି କରି ନେଇଛେଁ। ଗୁଟେ ଛୋଟ ଚାମୁଚ ଗୋଲମରିଚ ଗୁଣ୍ଡ, ଲୁଣ ନିଜର ସ୍ୱାଦ ଅନୁସାରେ, ଆଉ ଗୁଟେ ଛୋଟ ଚାମୁଚ ଜିରା ଗୁଣ୍ଡ। ତ ଚାଲୁନ୍, ବନାବା ଷ୍ଟାର୍ଟ କର୍ମା ଆଜି ଆମର ରେସିପି। ତ ଗୁଟେ ଗ୍ରାଇଣ୍ଡରର ଜାର୍ ନେଇଯାଇଛେଁ, ଇଥିରେ ମୁଇଁ ପହେଲା ଭାତ ଯେନ୍ଟା ନେଇଛେଁ ସେଟାକେ ଦେଇଦେଲି। ଇଥିରେ ଦେଇଦେମି ମୁଇଁ ଦହି। ଦହି ଦେଇଦେଲା ପରେ ଇଟାକେ ମୁଇଁ ଗୁଟେ ଫାଇନ୍ ପେଷ୍ଟ କରିଦେମି। ଦେଖୁନ୍, ତ ଇଟାକେ ଆମେ ଏବେ ଗ୍ରାଇଣ୍ଡ କରି କରି ଗୁଟେ ଫାଇନ୍ ପେଷ୍ଟ ବନେଇଦେମା। ପାଣି ଇଥିରେ ବିଲକୁଲ ବି ନାଇଁ ମିଶାବେ। ତ ମୁଇଁ ଇଟାକେ ଗ୍ରାଇଣ୍ଡ କରି କରି ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଇଟା ଭଲସେ ଗ୍ରାଇଣ୍ଡ ହେଇଯାଇଛେ। କନସିଷ୍ଟେନ୍ସି ଦେଖୁନ୍, ତ ଏତେ ପୁରା ଥିକ୍ ଅଛେ ଇଟା। ଏଥିରେ ପାଣି ଆମେ ମୁଟେ ନାଇଁ ମିଶେଇ, ଦହିରେ ହିଁ ଇଟା ଗ୍ରାଇଣ୍ଡ ହେଇଛେ। ତ ଏବେ ଇଟାକେ ମୁଇଁ ଗୁଟେ ଜାଗାରେ କାଢ଼ିଦେଲି। ଏଥିରେ ବି ମିଶେଇଦେମା ଆମେ ସୁଜି। ସୁଜି ମିଶେଇ ସାରିଲା ପରେ ଇଟାକେ ଆମେ ଟିକେ ଭଲସେ ଘାଣ୍ଟି ଦେମା। ତ ସୁଜିଟା ଭାତର ମିକ୍ସଚରରେ ଭଲସେ ମିଶି ଯିବାର କଥା। ତ ଆପଣଙ୍କୁ ଏଥିରେ ଟିକେ ଟିକେ କରି ଯେତ୍କି ପାଣି ଦରକାର, ଆପଣ କନସିଷ୍ଟେନ୍ସିକେ ଆଡ଼ଜଷ୍ଟ କରବା ଲାଗି ମିଶେଇ ପାରବେ। ପହେଲା ସୁଜିକେ ମୁଇଁ ଥରେ ଭାତର ପେଷ୍ଟରେ ଭଲସେ ମିକ୍ସ କରିଦେମି, ତାପରେ ମୁଇଁ ଏଥିରେ ପାଣି ମିଶଉଛେଁ। ଦେଖୁନ୍, ଇଟା ପାଖାପାଖି 4ରୁ 5 ଚାମୁଚ ପାଣି ହେବା। ଇଟାକେ ମିଶେଇଦେମି ଆଉ ଟିକେ ଭଲସେ ଫେଣ୍ଟି ଦେମି। ଟିକେ ଟାଇମ୍ ଫେଣ୍ଟି ସାରିଲା ପରେ ମତେ ପାଣିର ଆଉ ଟିକେ ଦରକାର ହେଲା, ତ ଏଥିରେ ମୁଇଁ ମିଶାଲି 1 ଚାମୁଚ ପାଣି। ପାଣି ମିଶେଇ କରି ତାକେ ମୁଇଁ ଆଉ ଥରେ ଟିକେ ଭଲସେ ଫେଣ୍ଟି ଦେମି। ସୁଜି ଆମେ ଯେହେତୁ ମିଶେଇଛୁଁ, ଇଟା ପାଣିଟା ସବୁ ସୋକ୍ କରି ନେବା, ଯେହେତୁ ଆମେ ଇଟାକେ ଟିକେ ଟାଇମ୍ ଫୁଲବାର୍ ଲାଗି ଛାଡ଼ମା। ତ ଦେଖୁନ୍, ବହୁତ ଭଲସେ ମିଶେଇଦେଲି ସବୁକେ। ଏବେ ଏଥିରେ ମୁଇଁ ଫାଇନାଲି ଲୁଣ ମିଶାଲି। ଲୁଣ ମିଶେଇ କରି ତାକେ ଟିକେ ଘାଣ୍ଟି ଦେମା। ପାଖାପାଖି 2 ମିନିଟ୍ ଭଲସେ ଫେଣ୍ଟି ସାରିଲା ପରେ ମୁଇଁ ତାକେ ଏବେ ଢାପି କରି 20 ମିନିଟ୍ ତକ୍ ସୋକ୍ ହେଇକି ରହବାର୍ ଲାଗି ଛାଡ଼ିଦେମି, ଯାହାଦ୍ୱାରା ସୁଜି ଟିକେ ଫୁଲିଯିବା। ତ 20 ମିନିଟ୍ ପରେ ଆମେ ତାକେ ଚେକ୍ କର୍ମା। ଏବେ ଆମେ ଆମର ପରିବା ସବୁ ରେଡ଼ି କରିଦେମା। ମୁଇଁ ପହେଲା ଗୁଟେ ଜାଗାରେ ଗାଜର ଦେଲି, ତାପରେ କ୍ୟାପ୍ସିକମ୍, ପିଆଜ, ତାପରେ ଦେଲି ଏଥିରେ କଞ୍ଚା ଲଙ୍କା, ଧନିଆ ପତ୍ର ଦେଇଦେଲି। ତାପରେ ଏଥିରେ ଦେମି ମୁଇଁ କାଟି କରି ରଖିଥିବା ବିଟ୍, କାଟି କରି ରଖିଥିବା ଟମାଟୋ, ଭୃସଙ୍ଗ ପତ୍ର। ତାପରେ ମୁଇଁ ଏଥିରେ ଦେଇଦେମି ଲୁଣ। ଲୁଣଟା ନିଜର ସ୍ୱାଦ ଅନୁସାରେ ଆପଣ ମିଶାବେ। ତାପରେ ମୁଇଁ ଏଥିରେ ଦେଇଦେମି ଜିରା ଗୁଣ୍ଡ, ଗୋଲମରିଚ ଗୁଣ୍ଡ। ସବୁକେ ଦେଇ ସାରିଲା ପରେ ତାକେ ମୁଇଁ ଭଲସେ ମିଶେଇଦେମି। ତ ଆମର ପରିବା ପୁରା ରେଡ଼ି ହେଇଗଲା। ଆପଣ ଯଦି ଚାହିଁବେ, ନିଜର ଅନୁସାରେ କେନ୍ସି ବି ପରିବା ଇ ଜାଗାରେ ୟୁଜ୍ କରିପାରବେ। ତ ଆପଣ ଚାଟ୍ ମସଲା ବି ୟୁଜ୍ କରିପାରବେ। ଯଦି ଲଙ୍କା ଖାଉଛନ୍, ତ ଲଙ୍କା ଗୁଣ୍ଡ ବି ଏଥିରେ ଟିକେ ମିଶେଇ ପାରବେ। ତ ଆମର ପରିବାଟା ପୁରା ରେଡ଼ି ହେଇଗଲା। ତ ଏବେ ଚାଲୁନ୍, ଆମେ ଚେକ୍ କରିଦେମା ଆମେ ଯେନ୍ ବ୍ୟାଟର୍ ଫୁଲିବାର୍ ଲାଗି ଛାଡ଼ିଥିଲା। ତ ଦେଖୁନ୍, କନସିଷ୍ଟେନ୍ସି ଆପଣଙ୍କୁ ଦେଖଉଛେ, ଇଟା ପୁରା ବଢ଼ିଆ ସେ ଫୁଲି ଯାଇଛେ। ତ ଆମର ବ୍ୟାଟର୍ ପୁରା ରେଡ଼ି ହେଇଯାଇଛେ। ତ ଚାଲୁନ୍, ଆମେ ଆମର ଉତ୍ତପମ ଏବେ ବନାବା ଷ୍ଟାର୍ଟ କର୍ମା। ଉତ୍ତପମର ବ୍ୟାଟରଟା ଟିକେ ଥିକ୍ ରହେସି, କିନ୍ତୁ ଏତେ ଥିକ୍ ରହେବା ଯାହାର ଦ୍ୱାରା କି ସେଟା ଭଲସେ ସ୍ପ୍ରେଡ୍ ହେଇପାରୁଥିବା, ହେଟା ଆପଣ ଧ୍ୟାନ ରଖିବେ। ଏବେ ଗ୍ୟାସରେ ଗୁଟେ ତାୱା ନେଇଗଲି, ତାୱାଟା ଗରମ ହେଇଗଲା ପରେ ଏଥିରେ ତେଲ ଦେଇଦେଲି। ତ ଏବେ ଆମର ବ୍ୟାଟରଟା ତାୱାରେ ଦେଇଦେମା। ଦେଖୁନ୍, ଦେଇଦେଲି ମୁଇଁ, ଆଉ ଏଟାକେ ଟିକେ ଖାଲି ଆମେ ସ୍ପ୍ରେଡ୍ କରିଦେମା। ହେଇଗଲା ଆମର ଦେଇଦେଲା। ତ ଏବେ ଗ୍ୟାସର ଫ୍ଲେମ୍ଟା ମୁଇଁ ଲୋ ରଖିଛେଁ। ତାପରେ ଏଥିରେ ଭେଜିଟେବଲ୍ ସବୁ ଆମେ ଦେଇଦେମା। ଭେଜିଟେବଲ୍ ସବୁ ଦେଇ ସାରିଲା ପରେ ଆପଣ ଏଟାକେ ଟିକେ ଭଲସେ ପ୍ରେସ୍ କରିଦେବେ। ତ ଏବେ ତାକେ ମୁଇଁ ଢାପିଦେଲି। ଗ୍ୟାସର ଫ୍ଲେମ୍ ମୁଇଁ ମିଡ଼ିୟମ୍ ରଖିଛେଁ। ତ ପାଖାପାଖି 2 ମିନିଟ୍ ପରେ ଚେକ୍ କରମି ମୋର୍ ଉତ୍ତପମ୍‌କେ। ଦେଖିପାରୁଥିବେ, ସାଇଡ୍ ଆଡ଼ୁ ଇଟା ଶୁଖିଗଲାନ, ଟିକେ ଭଲସେ କ୍ରିସ୍ପି ବି ହେଇଯାଇଛେ। ତ ଇଟାକେ ଆମେ ସାଇଡ୍ ଆଡ଼ୁ ପହେଲା ଦେଖୁନ୍ ବାହାର କରମି। ତ ବହୁତ ବଢ଼ିଆ ସେ ଇଟା ବାହାରି ଯାଉଛେ, ତାର୍ ମାନେ ଇଟା ଟିକେ ଭଲସେ କୁକ୍ ହେଇଗଲାନ ତଳ ସାଇଡ୍‌ଟା। ତ ବହୁତ ଧ୍ୟାନରେ ଆପଣ ଇଟାକେ ଉଲ୍ଟାବେ। ତ ଦେଖୁନ୍, ସବୁଆଡ଼ୁ ସାଇଡ୍ ଆଡ଼ୁ ତାର୍ ପହେଲା ବାହାର କରିଦେମି, ତାପରେ ଇଟାକେ ଗୁଟେ ଥରରେ ଆପଣ ଉଲ୍ଟେଇ ଦେବେ। ଯେହେତୁ ଇଟା ମୋଟା, ଆପଣ ଧ୍ୟାନରେ ଟିକେ ଉଲ୍ଟାବେ। ଆପଣ ଦେଖିପାରୁଥିବେ, ପଛ ସାଇଡ୍ କେତେ ବଢ଼ିଆ ଗୋଲ୍ଡେନ୍ କଲର୍ ହେଇଛେ। ତ ଇଟାକେ ଆଉ ଥରେ ମୁଇଁ ଆଉ 3 ମିନିଟ୍ ତକ୍ ମିଡ଼ିୟମ୍ ଫ୍ଲେମ୍‌ରେ କୁକ୍ ହେବାର୍ ଲାଗି ଛାଡ଼ିଦେମି। 3 ମିନିଟ୍ ପରେ ଚେକ୍ କର୍ମା ଆମର୍ ଉତ୍ତପମ୍‌କେ। ତ ପହେଲା ଆମେ ଟିକେ ଟିକେ ସାଇଡ୍ ଆଡ଼ୁ କାଢ଼ିକରି ଦେଖମା ଇଟା କେନ୍ତା ହେଇଛେ। ତ ଇଟା ବହୁତ ବଢ଼ିଆ ଆକାରରେ ଛାଡ଼ି ଯାଉଛେ ତାୱାରୁ, ତାର୍ ମାନେ ଇଟା କୁକ୍ ହେଇଗଲାନ। ତ ମୁଇଁ ଇଟାକେ ବହୁତ ଧ୍ୟାନରେ ଉଲ୍ଟେଇ ଦେମି। ଦେଖୁନ୍, ଆପଣ ଦେଖିପାରୁଥିବେ କେତେ ବଢ଼ିଆ କଲରଫୁଲ୍ ଦିଶୁଛେ ଆଉ ବହୁତ ବଢ଼ିଆ ସେ କୁକ୍ ବି ହେଇଛେ। ତ ଏବେ ଗ୍ୟାସ୍‌ର ଫ୍ଲେମ୍‌ଟା ମୁଇଁ ଲୋ କରିଛେ, ଲୋ ଫ୍ଲେମ୍‌ରେ ତ ଆର ସାଇଡ୍‌କେ ମୁଇଁ ଟିକେ କ୍ରିସ୍ପି କରମି। ତ ଏଟାକେ ବାରମ୍ବାର ଆପଣ ନାଇଁ ଉଲ୍ଟାବେ, ନାଇହେଲେ ଆପଣଙ୍କ ଉତ୍ତପମ୍‌ଟା ଭାଙ୍ଗି ଯିବା। ତ ଆମର ଉତ୍ତପମ୍ ପୁରା ରେଡ଼ି ହେଇଛେ, ଆପଣ ଏନ୍ତା ଛୁଇଁ କରି ବି ଜାଣିପାରବେ। ତ ଉତ୍ତପମ୍‌ଟା ଆମର ପୁରା ରେଡ଼ି ହେଇଗଲାନ, ମୁଇଁ ତାକେ ଗୁଟେ ପ୍ଲେଟ୍‌ରେ ଏବେ କାଢ଼ିଦେମି। ଦେଖୁନ୍, ଉତ୍ତପମ୍ କେତେ ଡେଲିସିୟସ୍ ଦିଶୁଛେ, ଖାଇବାର୍ ଲାଗି ବି ଏତ୍କି ହେଲ୍ଦି ଏ ଆଉ ଟେଷ୍ଟି ବି ଏ। ତ ଆଶା କରୁଛେ ଆପଣଙ୍କୁ ଆଜିର ମୋର୍ ରେସିପି ଭଲ୍ ଲାଗିଥିବା। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ମୋର୍ ଭିଡ଼ିଓକେ ଲାଇକ୍ କରବେ। ଆଗକେ ଏନ୍ତା ମୋର୍ ଭଲ୍ ଭଲ୍ ଭିଡ଼ିଓ ପାଇବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ନିଜର୍ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ସେୟାର କରବେ। ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ନେଇକରି। Thank you, ନମସ୍କାର।